ଭାଇ ନମସ୍କାର। ମୁଇଁ ବାବୁଲାଲ ସାହା ଆପଣଙ୍କର ଲାଗି ସୁନ୍ଦର କୋଶଲି କବିତାଟେ ନେଇକରି ଆସିଛେଁ, ଯେନ୍ଟାକି ଆପଣ ଶୁନଲେ ସୁନ୍ଦର ଲାଗ୍ବା, ଭଲ୍ ଲାଗ୍ବା, ଆପଣ ଦିଲ୍କେ ଅଲଗା ଜାଗା ବନାବାର୍ ଲାଗି ମୁଇଁ ଆଶା କରୁଛେଁ। ଟିଉସନ୍କେ ଯାଇକରି ଦୁଇ ଗୋଡ଼କେ ମେଲେଇ କରି ଗୁଟେ ହାତେ ସିଲେଟ୍ ଧରି ବୁଲଉଥିସି ଖଡ଼ି। ଟିଉସନ୍କେ ଯାଇକରି ଦୁଇ ଗୋଡ଼କେ ମେଲେଇ କରି ଗୁଟେ ହାତେ ସିଲେଟ୍ ଧରି ବୁଲଉଥିସି ଖଡ଼ି। ଆଜ୍ଞା କହିଛନ୍ ଗୋଲ୍ ବୁଲାବୁ, ଆଜ୍ଞା କହିଛନ୍ ଗୋଲ୍ ବୁଲାବୁ, ବୁଲେଇ କରି ଦେଖେଇ ଆନବୁ, ନିହେଲେ ପଡ଼ବା ବାଡ଼ି, ନିହେଲେ ପଡ଼ବା ବାଡ଼ି। ଘାରବାର୍ ଲାଗି ମନ୍ ଲାଗୁଛେ, ବାଡ଼ିକେ ଦେଖି ଡର୍ ଲାଗୁଛେ, ଭାଏଲ୍ ଯିବା ପିଠି ପଡ଼ି। ନି ହେଲେ ନି ହଉ କଧରିଆ ପାଠ୍, ନି ହେଲେ ନି ହଉ କଧରିଆ ପାଠ୍, ନାଇଁ ପଡ଼ୁ ପିଠି ତେତେଲ୍ ଝାଁଟ୍, ବସି ସରିଯାଉ ଦୁଇ ଘଡ଼ି, ହାତେ ଧରି ସିଲେଟ୍ ଖଡ଼ି, ହାତେ ଧରି ସିଲେଟ୍ ଖଡ଼ି। ଭିଡିଓ ଯଦି ଭଲ୍ ଲାଗଲା ତାହେଲେ ଲାଇକ୍ କରୁନ୍, ସେୟାର କରୁନ୍, କମେଣ୍ଟ କରୁନ୍, ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ନାଇଁ ଭୁଲବେ, ତାର୍ ସଙ୍ଗେ ନୋଟିଫିକେସନ୍ ବଟନ୍ଟା ଦବେଇ ଦେବେ।